ଜୟ ମା ସମଲେଇ। ତ ସକାଲୁ ସକାଲୁ ମୁଇଁ ଉଠିକରି ସବୁ କବାର୍ ବୁତା ସାରିକରି ମୁଇଁ ଇଟା ବନଉଛେଁ ଚୁଡ଼ା ଉପମା। ତ ଚୁଡ଼ା ଉପମା ବନାବାର୍ କେ ପହେଲା ମୁଇଁ ମଫଲି ଗୁଡ଼ାଦୁ ଫୁଟେଇ ନେଇକରି ତାହାକେ ଭାଜି ନେଲି ଭଲସେ। ତାରପରେ ଭାଜିକରି ସେଟାକେ ଉଲଚି ନେଲି। ତାହା ମୁଇଁ ତେଲ୍, ପାଞ୍ଚ ଫୁଟେନ୍, ଆଲୁ, ପିଆଜ୍, ପତାଲ୍, ନୁନ୍ ଦେଇକରି ଇଟା ଭାଜି ନଉଛେଁ ଭଲସେ। ସେଥି ହଲ୍ଦି ଟିକେ ପକେଇ ନେଲି। ଭଲସେ ଟିକେ ଭାଜି କରି ସେଟାକେ ଢକନ୍ ଦେଇକରି ଢାବି ନେମି। କାଁ କରି ସେଟା ଢାବି ନେଲେ ଜଲ୍ଦି ଗଲା ସିଝବା। ତ ଇଟା ଆମର୍ ଆଲୁ ରେଡି ହେଇଗଲାନ, ସିଝିଗଲାନ। ତାରପରେ ମୁଇଁ ଧୁଇକରି ରଖିଛେଁ ଚୁଡ଼ା। ତ ଚୁଡ଼ାକେ ମୁଇନ ସଫା କରି ରଖିଛେଁ, ତାର୍ ସାଙ୍ଗେ ମଫଲି କେ ଭାଜି କରି। ତ ଇଟା ମୁଇଁ ଚୁଡ଼ାକେ ଦେଇନେଲି, ଭଲସେ ମିକ୍ସ କରବାର୍ କେ ଇଟା ଘାଣ୍ଟୁଛେଁ। ତ ଇଟା ମିକ୍ସ ହେଇଗଲା ପରେ ମୁଇଁ ମଫଲି ବିହନକେ ଦେଇ ନଉଛେଁ। ଉପମା ରେଡି ହେଇଗଲା। ତ ମୁଇଁ ମୋର୍ ଶଶୁର୍ ଘରକୁ ଦେଇନେଲି। ତ ଏଟା ମୋର୍ ଶାଶ୍ ଘରେ ଆସୁଛନ୍ ବ୍ରସ୍ କରିକରି। ଆଉ ଏଟା ଆରାଧ୍ୟାର ବାପା ବ୍ରସ୍ କରୁଛନ୍। ତ ଏଟା ମୋର୍ ଶାଶ୍ ଘରେ ଆଇଲେ ବେଲେ ତାହାକୁ ମୁଇଁ ଚା ନାସ୍ତା ଦେଇନେଲି। ତାରପରେ ଇନ ଆମର୍ ମେଢ଼ି ଦୁଇ ପଟ୍ କଅଁଲେଇଛନ୍। ତ ମୁଇଁ ଏଟା ଆରାଧ୍ୟାକେ ଦେଖେଇ ନଉଛେଁ, କେନ୍ତା ସୁନ୍ଦର୍ ସୁନ୍ଦର୍ ହେଇଛନ୍ ଦେଖୁନ୍। ତାରପରେ ଏମାନେ ଲାଗିଗଲେ ନାସ୍ତା ଖାଇକରି କଥାବାର୍ତ୍ତାରେ। ତ ଇନ ସେଭିଂ ହଉଛନ୍ ଏମାନେ। ନିନିକେ ବି ଭଲ୍ ନାଇଁ ଲାଗ୍ବାର୍, ତ ଆମେ ତାହାକେ ହସ୍ପିଟାଲ୍ ଟିକେ ନେମୁ, ସେଥିର୍ଲାଗି ଏମାନେ ବାସି ଖାଇବାର୍କେ ଲାଗିଗଲେ। ରାତିର ଦେଲ୍ ଥିଲା, ଆଉ ମୁଇଁ ଶୁଖୁଆ ପତାଲ୍ କରିନେଇଥିଲି। ତ ଆଜକାଲ୍ ଜାଡ଼୍ ମାସେ ଶୁଖୁଆ ବହୁତ୍ ଭଲ୍ ଲାଗ୍ସି ଖାଏଲେ। ତାରପରେ ଆମେ ଇଟା ରେଡି ହେଇକରି ବାହାରି ଗଲୁ ହସ୍ପିଟାଲ୍। ଏଇଟା ହସ୍ପିଟାଲ୍ନୁ ତାରପରେ ଆମେ ଜଲ୍ଦି ଗଲା ଦେଖିକରି ଭାଗୁଛୁ, କାଁ କରିକି ଗଲେ ଫିର୍ ଯେ ରନ୍ଧା ବଢ଼ା ଅଛି। କହେଲା ଝରନାନ କାହିଁ ହେଇଛ କହିକରି, ସେଥିଲାଗି ଆମେ ଜଲ୍ଦି ଗଲା ବାହାରି କରି ପଲେଇ ଆଇଲୁ। ତାରପରେ ଏଇଟା ତାର୍ ବାବା ସାରୁ ଛିଲଉଛନ୍, ସାରୁ ତ ନହେଲେ ଗୁଟେ ସଙ୍ଗ୍ ସେମାନେ ଗଉଛନ୍। ସାରୁ ଉଛଲେଇ ସାରିଲି ପରେ ମୁଇଁ ଏଇଟା ଭଲସେ ଧୁଇ ନେଲି। ତାରପରେ ଏଇଟା ମୁଇଁ ନୁନ୍, ତେଲ୍, ହଲ୍ଦି ଦେଇ ଏଇଟା ଭାଜି ନଉଛେଁ ଭଲସେ। ଭଲସେ ଭାଜି ହେଇଗଲା ପରେ ମୁଇଁ ଏଇଟାକେ କାଢ଼ି ନେମି, ତା ତେଲ୍ ମସଲା ଦେଇ ଭାଜି ନେମି। ଏନ୍ତା ଭାଜିକରି ରାନ୍ଧଲେ ସାରୁ ବହୁତ ଭଲ୍ ଲାଗ୍ସି। ତା ମୁଇଁ ଏଟା କାଢ଼ି ନେଲି। ତାରପରେ ତେଲ୍ ଏଟା ଦଉଛେଁ, ତା ସୁର୍ଷୋ ଦେମି। ସୁର୍ଷୋ ଫୁଟିଗଲାନ, ତ ମୁଇଁ ଇନ ପିଆଜ୍ ଦେଇନେମି। ପିଆଜ୍ ଦେଇକରି ଭଲସେ ସେଟାକେ ଲାଲ୍ ହେବାର୍ ତକ୍ ଭାଜ୍ମି। ପିଆଜ୍ ଭଜା ହେଇଗଲା ପରେ ଏନ ମୁଇଁ ବାଟିଥିବାର ମସଲାକେ ଏଇଟା ଦଉଛେଁ, ବଟା ମସଲା। ତାରପରେ ମୁଇଁ ପତାଲ୍ ଗୁଟେ ଦେଇନେଲି ବଡ଼ଟେ। ତା ଏଇଟା ନୁନ୍ ହଲ୍ଦି ଦେଇକରି ମସଲାକେ କଷୁଛେଁ। ତ ତାରପରେ ଆମେ ମସଲାକେ ଭଲସେ ଭାଜି ନେମା। ମସଲା ଭଲସେ ଭଜା ହେଇଗଲା ପରେ ତାରପରେ ଆମେ ଯେନ୍ ସାରୁ ଭାଜିଥିଲା, ତ ସେଟାକେ ଦେଇନେମା। ତ ଆମର୍ ମସଲା ଏଇନା ରେଡି ହେଇଗଲା। ମସଲା ରେଡି ହେଲା ପରେ ଯେନ୍ ଭଜା ହେଇଥିବା ସାରୁ ରଖିଥିଲା ଆମେ, ସେଟାକେ ଇନ ଦେଇନେମା। ତାରପରେ ଏଟା ଭଲସେ ମିକ୍ସ କରିନେମା ମସଲା ଆଉ ସାରୁକେ। ତ ଏଇଟା ଆମର୍ ମିକ୍ସ ହେଇଗଲା। ତା ଏଇଟା ଆମେ 1 ମିନିଟ୍ ଲାଗି ଢକନ୍ ଢାବି ନେମା। ଢକନ୍ ଢାବି ନେଲେ କାଣା ହେସି କି ଭଲସେ ଟିକେ ସିଝି ଯାଏସି, ମସଲା ସାଙ୍ଗେ ମିକ୍ସ ହେଇଯାଏସି। ତ ଏଇଟା ଆମର୍ ରେଡି ହେଇଗଲାନ। ଏଟା ଭଜାର୍ ଲାଗି, ସାରୁ ଭଜାର୍ ଲାଗି ହେଇଗଲାନ। ତ ଏଇନ ମୁଇଁ ପାଏନ୍ ଦେଇନେଲି, କାଁ କରିକି ମତେ ଝୋଲ୍ କରବାର୍ ଅଛେ। ତ ଏଇନ ଆମେ ଛାଡ଼ି ନେମା 10-15 ମିନିଟ୍, ସେଟା ଫୁଟବାର୍ ତକ୍। ଟିକେ ବନେ ଟିକେ ମୁଇଁ ପାଏନ୍ ଦଉନଉଛେଁ। 10-15 ମିନିଟ୍ ପରେ ତ ଆମର୍ ସାରୁ ତରକାରୀ ରେଡି ହେଇଗଲାନ। ଦେଖୁନ୍ କେନ୍ତା ସୁନ୍ଦର୍ ହେଇଛେ ଯେ। ତ ଏଟାକେ ମୁଇଁ ତା ଉତରି ନଉଛେଁ ହିଟର୍ ନୁଲେ। ତ ଆରାଧ୍ୟାକେ ଭଲ୍ ନାଇଁ ଲାଗ୍ବାର୍, ତ ତାହାକେ ଆମେ ନାଇଁ ଛାଡ଼ବାର୍, କାଁ କରିକି ସେ ବଦ୍ ବଦ୍ ପଡ଼ି ମରୁଛେ। ତାର୍ ପାପା ଏଇଟା ତାହାକେ ଖେଲଉଛନ୍। କିଛି ନାଇଁ ଖାଏବାର୍, ଭାତ୍ ପଖାଲ୍ ବି ନାଇଁ ଖାଏବାର୍, ସେରେଲାକ୍ସ ବି ନାଇଁ ଖାଏବାର୍। କାଁ କରିକି ଦାଁତ୍ ଅଗରୁଛେ, ଜର୍ ହେଇଯାଉଛେ, ଝାଡ଼ା ବି ହେଇଯାଉଛେ। ତ ହେଥିର୍ ଲାଗି ଆମେ ହସ୍ପିଟାଲ୍ ତାହାକେ ନେଇଥିଲୁ ଆଜକା। ତାରପରେ ଏଇଟା ତାର୍ ପାପା ଆରାଧ୍ୟାକେ ଖେଲେଇ ଖୁଲା ସାରଲେ ଆଉ ତାହା ଖାଇ ବସଲେ, ତାହାକୁ ମୁଇଁ ଖାଏବାର୍କେ ଦେଲି। ମୂଲା ଶାଗ୍ ତ ମୁଇଁ ଆଗରୁ ରାନ୍ଧି ନେଇଥିଲି, ତ ସାରୁ ତୁନ୍ ହେଲା କି ମୁଇଁ ତାହାକୁ ଖାଏବାର୍କେ ଦେଇନେଲି।